ନମସ୍କାର ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ ମା'ର ପାକଶାଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ମୁଇଁ ବନେଇଛେଁ ଓଡ଼ିଶାର ଗୋଟେ ଫେମସ୍ ରେସିପି ଚାଉଲ ଖିରି। ଆଉ ଇଟା ଓଡ଼ିଶାର ଅଧିକାଂଶ ପର୍ବପର୍ବାଣୀରେ ତିଆରି ହେସି। ଆଉ ଆମର୍ ପଶ୍ଚିମ ଓଡ଼ିଶା ଥି ନୂଆଖାଇକେ ନୂଆ ଚାଉଲ ଥି ଖିରି ବନେଇକିରି ପ୍ରସାଦ ଲଗା ହେସି। ତ କେନ୍ତା କରି ଜଲଦି ଆଉ ଭୁଜି ବାଗିର୍ ଗୁଟେ ଖିରି ତିଆରି କର୍ମା, ଚାଲୁନ୍ ଜାନ୍ମା। ମୋର୍ ଭିଡିଓକେ ମୂଲରୁ ଶେଷ ତକ୍ ଦେଖବେ ବେଲେ ଏନ୍ତା ସୁନ୍ଦର ଖିରି ଭଲ୍ ଭାବେ ତିଆରି କରିପାରବେ। ଆଉ ଦେଖୁନ୍ ତାର୍ ଥିକନେସ୍, ପୁରା ପରଫେକ୍ଟ ଚାଉଲ ଖିରି ତିଆରି ହେଇଛେ ବିନା ଖୁଆ ଆଉ ମିଲ୍କମେଡ୍‌ରେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଖିରି ବନାବାରଟା। ଆଉ ଏନ୍ତା ସୁନ୍ଦର ଖିରି ବନାବା ଲାଗି ମୁଇଁ କାଣା କାଣା ନେଇଛେଁ, ଚାଲୁନ୍ ଜାନ୍ମା। ମୁଇଁ ଦୁଇ ମୁଠା ବାସ୍ନା ଚାଉଲ ନେଇଛେଁ। ବାସ୍ନା ଚାଉଲ ଥିଲେ ନେବେ, ନା ବେଲେ ମୋଟା ଚାଉଲ ବି ନେଇପାରବେ, ଯେନ୍ଟା ଚାଉଲ ଆମେ ଭାତ ରାନ୍ଧିକିରି ଖାଉଛୁଁ, ସେଟାକେ ବି ନେଇପାରବେ। ଆଉ ସେଟା ଯଦି ନେବେ ବେଲେ ଅଧା ଘଣ୍ଟା ଆଗରୁ ବତରେଇ ଦେବେ। ଆଉ ଦେଖୁନ୍, ଏଟା ଖୁଦ ବାଗିରଟା ଇ ବାସ୍ନା ଚାଉଲଟା, ମୁଇଁ ହେନ୍ତା ବାସ୍ନା ଚାଉଲ ନେଇଛେଁ। ଆଉ ଆପଣମାନେ ଗୁଟା ଚାଉଲ ନେବେ ବେଲେ ତାକେ ଟିକେ ଗ୍ରାଇଣ୍ଡ କରିଦେବେ, ନା ବେଲେ ତ ପ୍ରେସର କୁକର ଥି ସିଝାଲେ ଦରକାର ବି ନାଇଁ ପଡ଼େ। ତାପରେ ଚାଉଳକେ ମୁଇଁ ତିନିରୁ ଚାରି ଥର ଧୁଇକିରି ଥୋଇଦେଲି। ତାପରେ ଗ୍ୟାସ୍‌ରେ ପ୍ରେସର କୁକର ବସେଇଦେଲି। ଆଉ ପ୍ରେସର କୁକରରେ ହିଁ ଆମେ ତାକେ ସିଝାମା, ତ ଜଲଦି ସିଝବା ଆଉ ଜଲଦି ଖିରିଟା ତିଆରି ହେଇପାରବା। ତ ପ୍ରେସର କୁକର ଗରମ ହେଇଗଲା ପରେ ସେଥିରେ 2 ଚାମଚ ଗାଈ ଘି ଦେଇଦେଲି। ତାପରେ ଚିନି 3 ଚାମଚ ସେଥିରେ ଦେଇଦେମି। ଆଉ ଚିନିକେ ଘାଣ୍ଟିକିରି ତାକେ କଲର୍ ଚେଞ୍ଜ ହେବାର୍ ତକ୍ ଟାକମା। ଧୀରେ ଧୀରେ କରି ତାର୍ କଲର୍ ଚେଞ୍ଜ ହେଇଯିବା ଆଉ ସେଟା କ୍ୟାରାମେଲ୍ କଲର୍ ହେଇଯିବା। କ୍ୟାରାମେଲ୍ କଲର୍ ହେଲା ପରେ ଯେନ୍ ଧୁଇକି ରଖିଥିଲା ଚାଉଲକେ ସେଥିରେ ଦେଇଦେମା ଆଉ ତାକେ ଟିକେ ବି ଭାଜିଦେମା, କିଛି ସେକେଣ୍ଡ ଲାଗି ଭାଜିଦେମା। ତାପରେ ଗୁଟେ ତେଜପତ୍ରଟେ ବି ମୁଇଁ ଆଡ୍ କଲି, ଆଉ ତାର୍ ବାସ୍ନାଟା ଖିରି ଥି ବଢ଼ିଆ ଲାଗ୍ସି। ତାକେ ଟିକେ ଫେର୍ ଭାଜି ଦେଇକି ସାଙ୍ଗେ ସାଙ୍ଗ ସେଥିରେ ମୁଇଁ ଅଧା ଲିଟର ପାନି ଦେଇଦେଲି। ପାନି ଟିକେ ଦେଇଥିବେ, ନା ବେଲେ ଯେତେବେଲେ ଚାଉଳଟା ଫୁଲିଯିବା, ତଲାରେ ପୁଡ଼ି ଯାଏସି, ପାନି କମି ଯାଏସି। ଆଉ ହେଥିଲାଗି ପାନି ଟିକେ ଦେଇଥିବେ ଆଉ ସିମ୍‌ରେ ତାକେ ଆମେ ସିଝାମା। ପହେଲା ମିଡିୟମ୍ ଫ୍ଲେମ୍‌ରେ କର୍ମା, ତାପରେ ସିମ୍‌ରେ ତାକେ ସିଝାମା। ତ ପାନି ଦେଇକି ତାକେ ଭଲ୍ ଭାବେ ମିଶେଇ ଦେଇକିରି ପ୍ରେସର କୁକରର କଭରଟା ଦେଇଦେମା। ଆଉ ମିଡିୟମ୍ ଫ୍ଲେମ୍‌ରେ ଚାରିରୁ ପାଞ୍ଚଟା ସିଟି ମାରବା। ତାପରେ ଗ୍ୟାସ୍‌ର ଫ୍ଲେମ୍‌କେ ସିମ୍ କରିଦେଇକିରି ସେଥିରେ ଦୁଇ ତିନିଟା ସିଟି ମାରବା, ତାପରେ ବନ୍ଦ କରିଦେମା ଆଉ ଗ୍ୟାସ୍ ତାର୍ ମନକେ ରିଲିଜ୍ ହେବାରେ ଛାଡ଼ିଦେମା। ତାପରେ ଦେଖୁନ୍, ମୁଇଁ ଏଥିରେ ଦେବା ଲାଗି କାଜୁ ଦୁଇ ମୁଠା, କିସମିସ୍ ମୁଠେ ଆଉ ବାଦାମ ଚାରି ପାଞ୍ଚଟା, ସେଟାକେ ଭାଜିଦେମି। ତ ଗୁଟେ କଢ଼େଇରେ ମୁଇଁ ଗାଈ ଘି 2 ଚାମଚ ଦେଇଦେଲି। ଗାଈ ଘି ଗରମ ହେଇଗଲା ପରେ ସବୁ ଡ୍ରାଏ ଫ୍ରୁଟ୍ସକେ ଦେଇ ଦେଇକିରି ତାକେ କଲର୍ ଟିକେ ଚେଞ୍ଜ ହେବାର୍ ତକ୍ ଭାଜି ନେଇଯିମି। ଦେଖୁନ୍, ହେଇଗଲା, ଏଟାକେ ବାହାର କରିଦେମି। ଆଉ ସେହି କଢ଼େଇଥି ମୁଇଁ ଆଗରୁ ସିଝେଇକି ରଖିଛେଁ ଗୁରସ୍, ତାକେ ଦେଇଦେମି। ହାଫ୍ ଲିଟର ଗୁରସ୍ ମୁଇଁ ନେଇଛେଁ, ହାଫ୍ ଲିଟର ଗୁରସ୍ ଥି ତିଆରି ହେଇଯିବା ଖିରିଟା। ତାପରେ ତାକେ ଫୁଟବା ଲାଗି ଛାଡ଼ିଦେମା। ସେଟା ଫୁଟୁଥିବା, ଆଉ ଆମେ ଯେନ୍ ସିଝେଇଥିଲା ଚାଉଲକେ ଦେଖମା, ଚେକ୍ କର୍ମା। ଦେଖୁନ୍, କେତେ ସୁନ୍ଦର ହେଇକି ସିଝି ଯାଇଛେ। ଏଟାକେ ଟିକେ ଘୁଣ୍ଟି ଦେଇକିରି ଘାଣ୍ଟି ଦେମା। ଯେନ୍ମାନେ ଚାହେଁବେ ଅନକାରେ କି ସେ ଘୁଟନ୍ ଥି ଘୁଣ୍ଟି ବି ଦେବେ। ଯଦି ବଡ଼୍ ଚାଉଲ୍ ନେଇଛନ୍ ବେଲେ ସେଟା ଟିକେ ସିଝେ ନାଇଁ ଜଲ୍ଦି, ତ ତାକେ ଘୁଣ୍ଟି ଦେଇକିରି ବ୍ୟବହାର କରବେ। ତାପରେ ଯେନ୍ ଗୁରସ୍ ମୁଇଁ ସିଝେଇଥିଲି ସେଟା ଗରମ ଫୁଟିଗଲାନ, ସେଥିରେ ଆମେ ଇ ଖିରି ଚାଉଲକେ ଦେଇଦେମା ଯେନ୍ଟା ସିଝେଇଥିଲା, ଆଉ ତାକେ ଭଲ୍ ଭାବେ ମିଶେଇଦେମା। ଦେଖୁନ୍, ଇହାଚିନି ଗୁରସ୍‌ଟା ଧୋବ୍ ଦିଶୁଛେ। ଖିରି ଚାଉଲ ଦେଇଦେମା ଆଉ କିଛି ମିନିଟ୍ ଫୁଟିଗଲା ପରେ କଲର୍‌ଟା ପୁରା ଚେଞ୍ଜ ହେଇଯିବା, ଦେଖବେ, ଆଉ କେତେ ବଢ଼ିଆ ଦିଶବା। ଦେଖୁନ୍, ଏଥିନି କଲର୍ ଚେଞ୍ଜ ହେଇଗଲାନ, କେତେ ସୁନ୍ଦର ଫୁଟୁଛେ। ଏଥିରେ ଆମେ ଚିନି ଦେମା। ତ ମୁଇଁ ଏଥିରେ 6ରୁ 7 ଚାମଚ ଚିନି ଦେଇଦେଲି, ଆଉ ମିଠାକେ ବାଲାନ୍ସ କରବା ଲାଗି ହାଫ୍ ଚାମଚ ନୁନ୍ ଦେଇଦେଲି। ଆଉ ତାକେ ଭଲ୍ ଭାବେ ମିଶେଇଦେମା, ଆଉ ଫେର୍ ଫୁଟବା ଲାଗି ତାକେ ଛାଡ଼ିଦେମା। ଆଉ ଏଟାକେ ବହୁତ ବେଲ୍ ନାଇଁ ଫୁଟାବେ, ଯେନ୍ତା ପୁରା ବହଲିଆ ହେଇଯିବା, କିନ୍ତୁ ତାର୍ ଥିକନେସ୍ ଟିକେ ମୋଟା ରହେଲେ ଯାଇକିରି ଖିରିଟା ଭଲ୍ ହେସି। ଦେଖୁନ୍, କେତେ ସୁନ୍ଦର ଫୁଟୁଛେ ଆଉ କଲର୍ ପୁରା ଚେଞ୍ଜ ହେଇଯାଇଛେ। ତାପରେ ଯେନ୍ ଡ୍ରାଏ ଫ୍ରୁଟ୍ସ ଭାଜିକି ରଖିଥିଲି, ସେଟାକେ ଦେଇଦେଲି। ଆଉ ଡ୍ରାଏ ଫ୍ରୁଟ୍ସ ଗୁଡ଼ାକ ସିଝିଲେ ବେଶୀ ଭଲ୍ ଲାଗ୍ସି। ତ ମିନିଟେରୁ 2 ମିନିଟ୍ ସେଟା ବି ସିଝବା, ତାକେ ଭଲ୍ ଭାବେ ମିଶେଇ ଦେମା। ଇହାଦେ ତାର୍ କଲର୍ କେତେ ସୁନ୍ଦର ଆସ୍ଲାନ ଦେଖୁନ୍, ଆଉ କେନ୍ତା ବହଲିଆ ହେଇ ବସ୍ଲାନ ଖିରି। ଆଉ ଇ ଟାଇମ୍ ଥି ଆମେ ଏଥିରେ ଇଲାଚି ଗୁଣ୍ଡ ଦେମା। ତ ମୁଇଁ ଚାର୍ ପାଞ୍ଚଟା ଇଲାଚିକେ ଗୁଣ୍ଡ କରିକି ଦେଇଛେଁ, ଆପଣମାନଙ୍କର ଇଲାଚି ପାଉଡର ଥିବା ବେଲେ ବି ଦେଇପାରବେ। ତାପରେ ତାକେ ଭଲ୍ ଭାବେ ମିଶେଇ ଦେମା। ଆଉ ଇଲାଚି ପାଉଡର ଦେଲେ ଖିରିର ବାସ୍ନା ବହୁତ ବଢ଼ିଆ ହେସି। ସବୁ ମିଠାରେ ଇଲାଚି ଟିକେ ଦେଲେ ବେଶୀ ବଢ଼ିଆ ବାସ୍ନା ଦେସି। ତାପରେ ମୁଇଁ ମିଲ୍କ ପାଉଡର 5ରୁ 6 ଚାମଚ ଗରମ ପାନିରେ ଗୁଲେଇ ଦେଲି ଆଉ ସେଥିରେ ଦେଇଦେଲି। ଆଉ ମିଲ୍କ ପାଉଡର ଦେଲା ବେଲେ ଏଥିରେ ଖୁଆ କି ମିଲ୍କମେଡ୍ ଦେବାର୍ ଲାଗି ନାଇଁ ପଡ଼େ, ଆଉ ପୁରା ଭୁଜି ଲେଖେ ଖିରି ହେବା ଆଉ ତାର୍ ଟେଷ୍ଟ ଏକଦମ ବଢ଼ିଆ ଲାଗ୍ବା। ତାପରେ ତାକେ ଫୁଟବା ଲାଗି ଛାଡ଼ିଦେମା ଫେର୍ ମିନିଟେରୁ 2 ମିନିଟ୍ ତକ୍। ଆଉ ଖିରିଟା ଯେତେବେଲେ ହେଇ ଆସ୍ବା, ସେଥିରେ ଗାଏ ଘିଅ 2 ଚାମଚ ଦେଇଦେବେ, ଚାମଚେ କି 2 ଚାମଚ ଦେଇଦେବେ। ଯେନ୍ମାନେ ପସନ୍ଦ କରସନ୍ ଗାଏ ଘିଅ ଦେବେ, ନାଇଁ ପସନ୍ଦ କରନ୍ ଯେତ୍କି ଗାଏ ଘିଅ ଲାଗିଛେ ହେତ୍କି ହେଲେ ବି ଚଲବା, କିନ୍ତୁ କଞ୍ଚା ଗାଏ ଘିଅ ଟିକେ ଦେଇଦେବେ ଆଉ ଫୁଟବା ଲାଗି ଛାଡ଼ିଦେବେ ବେଲେ ଏକଦମ ବଢ଼ିଆ ଲାଗ୍ସି ତାର୍ ଟେଷ୍ଟ। ଆଉ ତାକେ ଭଲ୍ ଭାବେ ମିଶେଇ ଦେମା ଆଉ 1ରୁ 2 ମିନିଟ୍ ତାକେ ଫୁଟବା ଲାଗି ଛାଡ଼ିଦେମା। ସେ ଗାଏ ଘିଅଟା ବାସ୍ନା ଚେଞ୍ଜ ହେଇଯିବା ଆଉ ଖିରିର ବାସ୍ନା ବି ବହୁତ ବଢ଼ିଆ ଆସ୍ବା ଆଉ ଟିକେ ବହଳିଆ ହେଇଯିବା। ଦେଖୁନ୍ ତାର୍ ଥିକନେସ୍ ଇହାଛେନି। ଏଟା ଭୁଜି ବାଗିର୍ ପରଫେକ୍ଟ ଖିରି ତିଆରି ହେଇଗଲା। ଏଥର ଗ୍ୟାସ୍‌ର ଫ୍ଲେମ୍‌କେ ବନ୍ଦ କରିଦେମା, ଏତ୍କିରେ ବନ୍ଦ କରିଦେମା, ଏଟାକେ ଥଣ୍ଡା ହେବା ଲାଗି ଛାଡ଼ିଦେମା। ଥଣ୍ଡା ହେଲେ ଆହୁରି ବହଳିଆ ହେଇଯିବା। ଦେଖୁନ୍ କେନ୍ତା ବହଳିଆ ହେଇଗଲାନ ଯେ। ହେଥିଲାଗି ଟିକେ ପତଲା ଥିବା ଆଉ ତାକେ ଛାଡ଼ିଦେବେ। ଦେଖୁନ୍, ଇହାଛିନି କେନ୍ତା ବଢ଼ିଆ ହେଇଛେ ଖିରିଟା। ଥଣ୍ଡା ହେଇଗଲା ପରେ ମୁଇଁ ଆହୁରି କିଛି ଡ୍ରାଏ ଫ୍ରୁଟ୍ସ ଦେଇକି ତାକେ ସଜେଇ ଦେଇଛେଁ। ତ ଏନ୍ତା ବନାବେ ଆଉ ଭଗବାନଙ୍କର ପାଖେ ପ୍ରସାଦ ଲଗାବେ, ନିଜର ଫ୍ୟାମିଲି ଫ୍ରେଣ୍ଡସ୍‌କେ ଖୁଆବେ। ଆଉ କେନ୍ତା ଲାଗଲା ଯେ ନିଜର ଅନୁଭବ ଅନୁଭୂତି ମତେ ଲେଖିକିରି କମେଣ୍ଟ କରିକିରି ଜଣାବେ। ଯଦି ଭଲ୍ ଲାଗଲା, ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ସବସ୍କ୍ରାଇବ୍ କଲା ବେଲେ ପାଖେ ଥିଲା ବେଲ୍ ଆଇକନ୍‌କେ ଦବେଇ ଦେବେ, ଯେନ୍ଥି ଲାଗି କି ମୁଇଁ ଯେତେ ନୂଆ ଭିଡ଼ିଓ ଅପଲୋଡ୍ କରମି, ତାର୍ ନୋଟିଫିକେସନ୍ ମାନେ ଆପଣମାନେ ପାଇପାରବେ। ଫେର୍ ଗୁଟେ ନୂଆ ଇଣ୍ଟରେଷ୍ଟିଂ ଭିଡ଼ିଓ ନେଇକିରି ଆମେ ଆବା ଥରକେ। ନମସ୍କାର।